ଦେଖୁଛୁ? କାଣା କେ ଦେଖବାର ରେ ମା, ତୋର କୁଞ୍ଚକେ ଦେଖୁଛେ। ଇ କୁଞ୍ଚରେ କାଣା ଅଛେ ଯେ କୁଞ୍ଚକେ ଦେଖୁଛେ? ସେଫ୍ଟି ପିନ୍। ତୋର ବୁଆର ଥୁତନା ପିନ୍‌କେ ନିଦା କରୁଛେ। ଆଜିକାଲି ଯେନ୍ ଶାଢ଼ୀ ମିଲୁଛେ ଗୋ ନନା, ବିନା ସେଫ୍ଟି ପିନ୍‌ରେ ପିନ୍ଧି ହଉଛେ କାଁ କହ? ହେନ୍ତାଟା ନିନ୍ଦା ନାଇଁ କରବୁ। ହଇ କି ବାପ ଧନ, ଆଁ? କେନ୍ତାକେ ସେ ବିଧା କରମୁ? ଦେଖୁଛୁ, ଦେଖୁଛୁ। ହେନା ନା କରମୁ। ହଇ କି ବାପ ଧନ କଳା କଣ ନାଇଁ। ହଇ କି ଯଦି ସୟାନୀ। ତୁମେ ମତେ ଡାକିଦେଲ? ହଁ, ମୁଇଁ ତମକୁ ଡାକୁ। ଇଏ ମା, ଏତେ ରାତିରେ? ଆଗୋ, ଆଁ? ଯେତେବେରକେ କାମ ପଡ଼ବେ, ହେତେ ବେରକେ କେନୁ ଡାକ ଦେମି? ଇଏ ମା ଗୋ, ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ହଁ। କାଣା ଖୋଲୁଛୁ? କାଣା ଖୋଲୁଛୁ? ଦେଖୁଛୁ, ଇ ବାଘଧରା ନେ ମାଗି ମାଡ଼ଖିଆ ଧନ୍ଦା ପୁରି କିରି ଅଛି ଗୋ, ମୁଇଁ ଦେଖସି ଯେ। ହଗୋ, ତମେ ବି ହେନ୍ତା କହୁଛ, ଖୁଲି ଖୁଲା କରି କହ ବୋଲଛ। ଏକରେ ଇ ଉତ୍ପତିଆଟା। ଛି, ଛି, ପାଖେ ବେଲା ପାଖେ ବୁଝଛ କେନ୍ତା? ତମେ ତ ହେନ୍ତା କହୁଛ। ଆତ୍ମା ଭିତରେ ଯେ କୌଣସି ଜିନିଷ ଭାବିଛ କହେବା ଲାଗି, ସେଟା ଖୁଲିକିରି କହେଲା ହେନ୍ତା ତମେ ଆତ୍ମା ଭିତର କଥା କହ ବଏଲ। ହଁ, ହେନ୍ତା ନାଇଁ ବୋଲି ନ ଗୋ। ଖୁଲି ଖୁଲା କରି କହବା ଲାଗି ମୁଇଁ ଖୁଲି ଦେଇଥିଲି ନ। ଦେଖୁଛୁ। ଖୁଲି ଖୁଲା କରି କହବା ଲାଗି ମୁଇଁ କେତେବେଲେ ଖୁଲି ଦେଇଥିଲି ନ। ହେନ୍ତା ନାଇଁ ମାମୁଁ, ଇ ପିଲାକେ ହେନ୍ତା କରି ପଚରାଲେ ନାଇଁ କହେ ଗୁପ୍ତ ଉଟା। ଇ କାଁ ହେଲା ଯେ ଡାକଲ ମତେ, ଇ କାଁ ହେଲା ଯେ ଡାକଲ ମତେ, କାହ୍ନୁ ଶ୍ରୀଧର, ହି ଭ୍ରମର, ହି କହିଦେ ରେ। ଦେଖ ତ, ମୁହଁ କାନ ଶୁଖେଇ ଦେଇଛେ, ଆର୍ ଡୁକ୍ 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 ଦେଖୁଛେ, ଡୁଆଡ଼େ ମୁହଁ କରିଦେଇଛେ। ପିଲାର କଥା ଶୁନଲେ କାଁ କରବୁ ରେ ମା? ତମେ ବି କାନ୍ଦି କୁନ୍ଦା ପକାବୁ। ହେନ୍ତା କାଁ? ମାମୁଁ ଗୋ, ଇ କାଁ ହେଲା ଯେ ଡାକଲ ମତେ, କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। ଇ କାଁ ହେଲା ଯେ ଡାକଲ ମତେ, କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। ଆର୍ କାଣା ଦେଖୁଛୁ ମଟ ମଟ, କହିଦେ ଗୋ ଝଟ ଝଟ। କାଣା ଦେଖୁଛୁ ମଟ ମଟ, କହିଦେ ଗୋ ଝଟ ଝଟ। କାଣା ଉଣା ହେଲା ତୋର ନାଗର ଭ୍ରମର କହିଦେ ରେ। କାଁ ହେଲା ଯେ ଡାକଲ ମତେ, କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। ହେନ୍ତା ନାଇଁ ଦେଖବୁ ଗୋ। ମାମୁଁ ଗୋ, ଆଗ ଘରେ ତାର ମାତା ପିତା ଗୋ, କହିଲେ କାଁ କଟୁ କଥା, କହିଲେ କାଁ କଟୁ କଥା। ଇ ଘର ଛାଡ଼ି ଆସି ଏକା ଗୋ, ଡାକିଲ ଆସ ଦୁତିକା, ଡାକିଲ ଆସ ଦୁତିକା। ଇ ଘରେ ତାର ମାତା ପିତା ଗୋ, କହିଲେ କାଁ କଟୁ କଥା, କହିଲେ କାଁ କଟୁ କଥା। ଇ ଘର ଛାଡ଼ି ଆସି ଏକା ଗୋ, ଡାକିଲ ଆସ ଦୁତିକା, ଡାକିଲ ଆସ ଦୁତିକା। କ ଖୁଲା ଖୁଲି ଆଗ ବନମାଲି, କ ଖୁଲା ଖୁଲି ଆଗ ବନମାଲି, ମୁହଁଟା ଶୁଖିଛେ ତୋର ନାଗର ଭ୍ରମର କହିଦେ ରେ। କାଁ ହେଲା ଯେ ଡାକଲ ମତେ, କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। ଜନା ଗୋ ବାବୁ ଗା। ତାର ମନେ ମନେ, ତାର ମନେ ମନେ ବାବୁ ବୋଲୁଛେ। ତୁଇ କାରେ କଲିଆ ଢୁସା? କଲିଆ ଢୁସା ବୋଲୁଛେ। କାଁ ସେ ବୋଲମି? ମତେ ପିଲା ବୋଲବୁ। ଓ ହେ, ଇ ପିଲା ଅଲଗା ଆର୍ ବାବୁ ଅଲଗା। ହଁ। ବାବୁ କେନ୍ଟା ଆର୍ ପିଲା କେନ୍ଟା? ବାବୁ। ଦେଖ, ପିନ୍ଟେ ଦେ, ମୋର୍ ଦଦାକେ ପିନ୍ଟେ ଦେ। ଦେଖୁଛୁ କାଁ? ଓ, ଇଟା ପିଲା। ପିଲାର ମେଛା ହେଲାନ ଦେଖ। ଆର୍ ବାବୁ ମାନକର୍? ବାବୁ ମାନକର୍ ମେଛା ନାଇଁ ହେବାର୍ ତାଲ୍ ଦେଖ। ଓହୋ, ଦେଖୁଛୁ। ବାଙ୍କା ବଗର୍ତ୍ତି, ମୋର୍ ନା ବାଙ୍କା ବଗର୍ତ୍ତି। ମାଗୋ। ତୋର୍ ନା ନୀଲମଣି ବଗର୍ତ୍ତି ପରେ। ମୋର୍ ନା ବାଙ୍କା ବଗର୍ତ୍ତି। ମୋରଟା ନୀଲି ବଗର୍ତ୍ତି। ମୋର୍ ନା ବାଙ୍କା ବଗର୍ତ୍ତି। ବଙ୍କା ବଗର୍ତ୍ତି, ବଙ୍କା ବଗର୍ତ୍ତି। ହଏ, ବଙ୍କା ବଗର୍ତ୍ତି ଶିଶି। ଦେଖୁଛୁ, ବାଙ୍କା। ପିନ୍ଟେ ଦେ, ଦେ ରେ ମା, ଦେ। ଦେ ନା ଗୋ, ପିନ୍ଟେ ଦେ ନାଇଁ ଯେ। ମା ଗୋ। ହେନ୍ତା ନାଇଁ ମାମୁ ଗୋ, ଇ ପିଲାର କଥାବାର୍ତ୍ତା ମତେ କେନ୍ତା ଯେ ସବୁ ସତ୍ ଲାଗ୍ସି। ହଁ। ଦେ, ପିନ୍ଟେ ଦେ ନାଇଁ ଯେ। ମାମୁ ଗୋ, ହେନ୍ତା ନାଇଁ ଗୋ ପିଲା। ଆଗୋ ଗୋପପୁରେ କେନ ବୋଲେ ଗୋ, କଲ୍ କଲ କଥା ନେ ହେଲା, କଲ୍ କଲ କଥା ନେ ହେଲା। ତୁମେ ରଜା ଘରର୍ ପିଲା ଗୋ, କହ କାଣା ଉନା ହେଲା, କହ କାଣା ଉନା ହେଲା। ଇ ଗୋପପୁରେ କେନ ବୋଲା ଗୋ, କଲ୍ କଲ କଥା ନେ ହେଲା, କଲ୍ କଲ କଥା ନେ ହେଲା। ତୁମେ ରଜା ଘରର୍ ପିଲା ଗୋ, କହ କାଣା ଉନା ହେଲା, କହ କାଣା ଉନା ହେଲା। ହଜିଥିଲେ ଖୁଜି ଦେମି ବନମାଲି, ହଜିଥିଲେ ଖୁଜି ଦେମି ବନମାଲି, ଉଗ୍ରସେନ ଜରେ କରୋନା କର, ଭ୍ରମର କହିଦେ ରେ। କାହେଲା ଯେ ଡାକଲା ମତେ କାହ୍ନୁ ଶ୍ରୀଧର, ଭ୍ରମର କହିଦେ ରେ। ଆଗୋ ଦୂତିକା ବୋଇଲେ ନନ୍ଦ ତନୟ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗ ଅବତାର ଚାହିଁକି ଗୋପାଲୁଣୀ ତୁଲେ ମୁଇଁ। ଆର୍ କରି ନାଇଁ ରାସ ଆଜ ଯାଏ ବସ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସଜନୀ? ହଇ କି କଳା କେନେ ବାପ ଧନ। ଆଜି ତମକୁ ମୁଇଁ ଗୁଟେ ମନର କଥାରେ କହେବା ଲାଗି ଡାକିଛେ। ଇଏ ମା, ତମର ମନର କଥା ମତେ କହେବ? ହଁ। କାଣା ଭାବିଛ କି, କାଁ ଅସୁବିଧା ହେଇଛେ ଗୋ ବା? ମୁଇଁ ଘୋର ବିପଦରେ ପଡି ଯାଇଛେ ଗୋ ଦୂତୀ। ଘୋର ବିପଦରେ ପଡିଛ? ହଁ, ହଁ। ହେ ବିପଦରୁ ମୁଇଁ କାଁ ଉଦ୍ଧାର କରି ପାରମି? ତୁମେ ନି ରକ୍ଷା କଲେ ରକ୍ଷକ ବୋଲେ ଆର୍ କେହି ନାଇନ। ଇଏ ମା, କାଁ ବିପଦ ପଡିଛେ ଗୋ ବା? କାଁ ବିପଦ ପଡିଛେ ବୋଲଛ? ହଏ, ହଏ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। କାଁ ବଏଲ, କାଁ ବଏଲ? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା ଗୋ! ନି ଚମକାବୁ ଗା ଗୋ, ଅକଲିଆ ଅକଲିଆ କଥା ମାନେ କହୁଛେ। ଅକଲିଆ ଅକଲିଆ କଥା ଯେ ହେନ୍ତା କରି ହେନ୍ତା। ଯେ ବାବୁରେ, ଆଜି ସପନର କଥା ନାଇଁ କହୁଛେ ମୁଇଁ ଦୂତୀ ଘରକେ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆର୍ ସପନ ସୁରେ ହେ ଯମୁନା କୂଳରେ ଜନେ ଚୁରାଇ ନେଲା ମୋର୍ ମନ। ସପନ ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରାଇ ନେଲା ମୋର୍ ମନ ରେ। ପିଲାଟା ଦେଖିକିରି ମୋଟା ବାହାରି ପଡୁଛେ। ଦୂତୀ ଗୋ, ତୁମେ ଏନ୍ତା କାହିଁ ହଉଛ? ନାଇଁ ଗୋ। ମୁଇଁ ଗୁଟ ଗୁଟ କରି ତାକର ନାଁ, ଗାଁ, ଆଡ୍ରେସ ସବୁ ଦେଇଦେମି ତମକୁ। ଆର୍ ନାଁ ଗାଁ କହେଲା ବେଲେ ମୁଇଁ ବହୁଟ ଘରକେ ଯିମି, ମାନେ ନାଇଁ, ପଟପଟିଆନୁ ଘିଚି ଆନମି। ସତେ? ଲଦି ଦେବେ ଯେ ନାଇଁ କହ ତ, ଘର ବସ ସାରା। କାଁ କାଜେ? ଦୂତୀ ଗୋ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଇଏ ମା, କାଁ ସପନ ହେଇଥିବା ବୋଲଛେ? କିଏ ଜାନଛେ? ପଚରା, ପଚରା। ତୁମେ ମତେ ଇମୋସନାଲ କରିଦଉଛ ଗୋ। ହଁ, ନା ରେ, କଲି ଯିବା, ଗାଲ ଚିପି। ରସ ବାହାରବା। ଇ ପରେ ସପନ ଦେଖବା ଯେ ହସା ନାଇଁ ଲାଗେ। କିଏ କହିଲାଇଛେ? ହାଁ? ହଁ, ମୁଇଁ ସାଇଡ୍ ହେସି ମା। ଆର୍ କିଏ କିଏ ଥିବେ ବୋଇଲେ କହିଦେବୁ। ହଁ, ତ ଆର୍ 10-20 ଟଙ୍କା ମାରବେ। ସବୁ ଦେମି। ଯାହା ପେମ୍ପସ୍ ପୁମ୍ପୁସା। ମାଗୋ। ଏମାନେ ହେଇଥିବେ। ଦୂତୀ ଗୋ। ୱା, ୱା। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ହଏ, ହଏ। ଆର୍ ସପନ ସୁରେ ହେ ଯମୁନା କୂଳରେ, ଏ ଜନେ ଚୁରାଇ ନେଲା ମୋର ମନ। ଆର୍ ସପନ ସୁରେ ହେ ଯମୁନା କୂଳେ ଗୋ, ଏ ଜନେ ଚୁରାଇ ନେଲା ମୋର ମନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ତୋରଟା ଦେଖି ଦେଖି ମୋରଟା ଦିନ ପଲେଇ ଯାଉଛି। ଦୁଃଖର କଥା ବୋଲଛ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ସପନ ସୁରେ ହେ ଯମୁନା କୂଳେ ଗୋ, ଏ ଜନେ ଚୁରେଇ ନେଲା ମୋର ମନ। ସପନ ସୁରେ ହେ ଯମୁନା କୂଳେ ଗୋ, ଜନେ ଚୁରେଇ ନେଲା ମୋର ମନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ହେ କି ସଜନୀ। ହେ କି କଳାକାନୁ ବାପ। ଆଗୋ ସପନ ସୁନ୍ଦରୀ ମୋର ସପନ ଆଲା, ଦୂତୀ ଗୋ ବସଲା ମୋର ମଝାର କୂଲେ। ଦେଖୁଛୁ, ଦେଖୁଛୁ। ବଏଲେ ଦଉଛେ ଆର୍ ବଏଲେ କୁଟି ଦଉଛେ ଧରି କରି। ନାଇଁ କୁଟବା। ଯେ ଦୂତୀ ଗୋ, ସେ ମୋର ସପନ ସୁନ୍ଦରୀ ମୋର ସପନେ ଆସିକିରି ମୋର କୂଲେ ବସଲେ ବୋଲଛିନି। ଓହୋ। ହେଲେ ତମେ ମୋର କୂଲେ ଆସିକିରି ବସୁଛ ଯେ କେନ୍ତା ହେବା? ମତେ ବସ ବଏଲ କାଁ ସେ ବୋଲିକିରି ମୁଇଁ ବସୁ। ନୁହେଁ ସେ। ଆଗୋ ସପନ ସୁନ୍ଦରୀ ମୋର ସପନେ ଆଲା, ଦୂତୀ ଗୋ ବସଲା ମୋର ମଝାର କୂଲେ। ଆଗୋ ବାବୁ, କେନ୍ତା କଲା? ଆରେ କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଭାଇ, ଖାଇ ନେ ଚୁମା ଦେଇ ହେଇଛୁ। କାଁ କମି ଗୋ, ସେ ସପନରେ ତ ଦେଇଦେଲେ, ଆର୍ ମୁଇଁ ହେଲେ ମନା କରମି କାଁ ହେଟା? ଏ, ଯଦି ଟୁଣେଇ ଟୁଣାଟା ହେଇଥିବା କେନ୍ତା ହେବା? ସେଟା ଜାଣା ହେଲେ ହେଇଯିବା ପାସଲେ। ଟୁଣେଇ ଟୁଣାଟା ଯଦି ହେଇଥିବା ବୋଲେ ଚୁଇ ଦେବା। ଆହା, ମତେ ହେତି ଲାଗି ଡର ଲାଗୁଛେ। ଦୂତୀ ଗୋ। ୱା, ୱା। ଆଗୋ ସପନ ସୁନ୍ଦରୀ ମୋର ସପନେ ଆଲା, ଦୂତୀ ଗୋ ବସଲା ମୋର ମଝାର କୂଲେ। ସେନୁ କେନ୍ତା କଲ ତ? ଆରେ କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଆଗୋ, ଆର୍ କେନ୍ତା କଲ ତୁମେ? ଏ ତାର ହସିନେ ଝରୁତା ମହୁ କି ମିଠାଏ, ସେଟା ଜାନି ନାଇଁ ପାରୁତା ଧନ। ଏ ମା, କାଁ ହସିର୍ ହସୁଥିଲା ଗୋ ମରନ ହରିଆ? କାଁ ହସିର୍ ହସୁଥିଲା ବୋଲଛୁ? ଯଦି ବି ହସିଥିବା, ଆମର ମାଇକିନା ମାନଙ୍କର କଥା କହୁଛେଁ। ତମର ମାଇକିନା ମାନେ କେନ୍ତା କରି ହସି? ଅତିରୁ ଅତି ଯେ ଯାର ଉପରକେ ଖୁସ୍ ହେଇ ଆସି, ଗୁଟେ ପ୍ରକାର ହସି ଆସି। ତୁଇ ଯେନ୍ ସେଦିନ ମତେ ଖୁସ୍ ହେଇଗଲୁ, କେନ୍ତା କରି ହସୁଥିଲୁ? କେନ୍ତା କରି ଜାନିଛୁ? ହଁ। ମାପର ବୁଢ଼ୀ। ବୁଢ଼ୀ ବସି ମତେ। ବୁଢ଼ୀ ନି ବୋଲେ ଆର୍ କାଁ ବୋଲବି? ବାବୁରେ, ଆଗୋ ତାର ହସିନେ ଝରୁତା ମହୁ କି ମିଠାଏ, ସେଟା ଜାନି ନାଇଁ ପାରୁତା ଧନ। ଏ ତାର ହସିନେ ଝରୁତା ମହୁ କି ମିଠାଏ, ସେଟା ଜାନି ନାଇଁ ପାରୁତା ଧନ। ଆର୍ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ଗୋ, ଆଜି ଭେଟିଛେ ସପନ। ଆର୍ ଦୂତୀ ଗୋ, ଆଜି ଭେଟିଛେ ସପନ। ବାଟ ନାଇଁ ଛାକବୁ ଗୋ। ବାବୁ ଗୋ, ଏ, ସେନୁ କେନ୍ତା କଲ ଗୋ ବା? ଦୂତୀ ଗୋ, ବାବୁ, ଏ। ଆର୍ କାଣା ହେଇଛେ ଜାନିଛ କେଁ? ଆର୍ କାଣା ଗୋ? ଧନ, ହଁ, ହଁ। ଆରେ ଏନ୍ତା ଶାଢ଼ୀ ଗୋଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ରଚି। ଏ ମା! ଆରେ ଦେଖିଦେଲା ବେଲି ହୁଏ ଗୋ ଦୂତୀ, ଆମର ଜୀବନ ହେଉଥାଏ କସି। ମା ବଡ଼ ପରଦୁଷ୍ଟିଆ, କିଏ କେନ୍ତା ଶାଢ଼ୀ ପିନ୍ଧଲା, କିଏ କେନ୍ତାଟା ମାଖଲା, ତୋତେ ଏତେ ଗୁଚର ଉଚର କରବା କାଁ ପଡୁଥିଲା? ଦୂତୀ ଗୋ। ଏନ୍ତା ଶାଢ଼ୀ? ଏନ୍ତା ଶାଢ଼ୀ ନୁହେଁ ସେ। ହାଁ? ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେଁ ଯାଉଥାଏ ରଚି। ହଏ, ହଏ। ଦେଖିଦେଲା ବେଲି ହୁଏ ଗୋ ଦୂତୀ, ଆମର ଜୀବନ ହେଉଥାଏ କସି। ଆରେ ବିପିନ ବୋଲୁଛେ ନାଇଁ ପାଇଲେ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆରେ ବିପିନ ବୋଲୁଛେ ନାଇଁ ପାଇଲେ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆରେ ଦୂତୀ ଗୋ ଆଜି ଭେଟିଛେ ସପନ, ଦୂତୀ ଗୋ ଆଜି ଭେଟିଛେ ସପନ, ରାନୀ ରେ ଆଜି ଭେଟିଛେ ସପନ। ହଇ କି ସଜନୀ? ହଇ କି କଳାକାନୁ ବାପ ଧନ? ଆଜି ସେହି ଯମୁନା କୂଳେ କଦମ୍ବ ମୂଳରେ, ହଁ, ମୁଇଁ ମୋର୍ ମାଇକେ ସ୍ୱପ୍ନରେ ଭେଟଲା ବେଲୁ, ହଁ, ମୋର୍ ମନଟା ଠିକ୍ ନାଇଁ ନ। ହଁ। ସେଥିଲାଗି ମୁଇଁ କହୁଛେ ମୋର୍ ମାଇକେ ଆନି ଦେବ ଯୋ। ହଁ। ସେଥିଲାଗି ବୋଲି ମୁଇଁ ଡାକିଛେ ତମକୁ। ଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ। ହଁ, ହଁ, ମୋର୍ ମାଇକେ ଆନି ଦେବ ବୋଲି ମୁଇଁ ଡାକିଛେ। ମା ଗୋ, ମୁଇଁ ଯେ କାଁ କଥା କହେବା କାରେ, ବୋଲୁଛେ ଆର୍ ତାର୍ ମୁହଁକେ ଡୁକ୍ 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 ଦେଖୁଛେ ଗୋ ମା। ଆର୍ କାଁ କଥା କହେମି ଗୋ ଧନ? ହଁ। ହେତି ଲାଗି ଡାକିଛେ। ଯା ଗୋ ବାବୁ। ବାବା। ମୁଇଁ ନାଇଁ ଯାଇପାରେ ପିଲା। କେନ୍ତା ଯାଇ ନି ପାର? ଏନ୍ତା ଧନ୍ଦା ମୁଇଁ ଛାଡ଼ି ଦେନି ନ। କେବନୁ? 6 ମାସ ହେଲାନ। 6 ମାସ ହଉ କି ବର୍ଷେ ହଉ, ସେଟା ଆମେ ନାଇଁ ଜାନୁ। ଆଜି ଦିନେ ବାଗୁର ମାଗନ। ଯିବାଟା ଯାଇଥିବି। ହଁ। ହେଲେ ମାଇ ବୋଲୁଛନ୍, ଆର୍ ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ ବୋଲୁଛେ। ଏ ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଏ ବା, ମୋହରା ନାଇଁ ଖାଇବୁ। ବିଷ ପଛେ ଖାଇବୁ ଆର୍ ମୋହରା ନାଇଁ ଖାଇବୁ, ଦେଖ ନନା। ଏ ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ନା ଗୋ ବା, ସତେ ଆର୍ ନାଇଁ ବାଚୁ। ଆର୍ ନାଇଁ ବାଚେ ଗୋ। ଏ ସତେ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ଆହା, ଟେରିର କଥା କା କହୁଛୁ? ହ୍ୟାଲୋ! ଟେରି କେନ୍ତା ବୋଲଛେ? ଏନ୍ତା କରି ଦେଖସି ଯେ। ହେନ୍ତା ଷ୍ଟାଇଲ କରି ଦେଖସି। ଏନ୍ତା କେ ଦେଖସି। ଦୂତୀ ଗୋ। ୱେ, ୱେ। ଏ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ହଏ, ହଏ। ସତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ଏ ସତ ନାଇଁ ପାଇଲେ ସପୁର ମୁହିଁ କେ ମରି ଯିମି ଗୋ ମୁଇଁ। ଏ ସତ ନାଇଁ ପାଇଲେ ହେ ରାଧା ମାଇ ଗୋ, ସତ୍ କହୁଛେ ମୁଇଁ। ହେ କି ସଜନୀ? ହେ କି କଳାକାନୁ ବାପ ଧନ? ଆଗୋ ବୀଣା ଜିଣା ବଚନ ତାର। ହଏ, ହଏ। ଆର୍ ବୟସରେ ଅଳ୍ପ ତାହାର ରେ, ରୂପ ଶୋଭା କି ମନୋହର। ଏ ବୀଣା ଜିଣା ବଚନ ତାର। ହଏ, ହଏ। ଏ ବୟସରେ ଅଳ୍ପ ତାହାର ଗୋ, ରୂପ ଶୋଭା କି ମନୋହର। ଏ ମା ଗୋ। ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି। ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି ରେ, ଗଢ଼ିଛେ କେନ୍ ବିଧି। ଆହା। ହଏ ଗୋ। ଆରେ ଦେଖି ତାର ମନକୁ ନିଆବୁ ଲାଗି ଗୋ। ଏ ତାକେ ଦେଖି ତାର ମନକେ ନିଆବୁ ଲାଗି। ଏ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଏ ସତ ନାଇଁ ପାଇଲେ ହେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ହୋଇକି ସୟନୀ। ହୋଇକି କଳାକାନୁ ବାପ। ଆଗ କୁଚି କୁଚି ରେ କୁଚି ତାର ବାଲ, କାନେ ସଫା ତାର କାନ ଫୁଲ ଗୋ, ପାଦ ରୁଣୁ ଝୁଣୁ ପାୟଲ। ଏ କୁଚି କୁଚି ରେ କୁଚି ତାର ବାଲ, କାନେ ସଫା ତାର କାନ ଫୁଲ ଗୋ, ପାଦ ରୁଣୁ ଝୁଣୁ ପାୟଲ। ଏ ଆଖି ତାର କୟଲ ତାର କପାଲେ ସିନ୍ଦୁର। ଆଖି ତାର କୟଲ ତାର କପାଲେ ସିନ୍ଦୁର ଗୋ, କପାଲେ ସିନ୍ଦୁର। ବାବୁ, କହିଦେମା ଦୁତିକେ। ଆର୍ ବସି କୋଣେ ସତେ ଗୋ ନୀତି ଲଗି। ଦମ୍ ଧର ଗୋ ବା। ଆର୍ ବସି କୋଣେ ସତରେ ନୀତି ଲଗି। ଏ ମୁଇଁ ମରି ଯିମି, ମରି ଯିମି ଗୋ ଦୁତି ମୋହରା ଖାଇ। ଆହା ଗୋ। ଏ ସତ ନାଇଁ ପାଲେ ହେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହଏ, ହଏ। ହଇ କି ସୟନୀ? ହଇ କି କଳାକାନୁ ବାପ ଧନ। ତୁମେ ରାଧାପୁରକେ ଘା ଯିବାର ଲାଗି? ହଁ। ମୁଇଁ ତୁମକୁ ଡାକିଛେ। ହଁ। ଆର୍ ମୋର୍ ମାଇକେ ଖାନି ଦେବ ବୋଲି ତ ମୁଇଁ କହୁଛେ। ଆଗୋ ବାବୁ। ଓ ବାବା। ତୁମକୁ କେନ୍ତା କେନ୍ତା ଲାଗୁଛି କି ନାଇଁ? କାଁ ହେଲା ଯେ? ତୁମେ କୃଷ୍ଣଚନ୍ଦ୍ର ଭଗବାନକେ କାଣା ବୋଲୁଛେ? ସ୍ୱୟଂ କୃଷ୍ଣଚନ୍ଦ୍ର ଭଗବାନ। ହଁ ଗୋ ବା। ଉଲକିଟେ ହଉଛେ ଗୋ। ଉଲକି ହଉଛୁ। ହଁ। ଯେ ଆଗୋ ବାବୁ। ଓ ବାବା। ତୁମେ କୃଷ୍ଣଚନ୍ଦ୍ର ଭଗବାନକେ କାଣା ବୋଲୁଛେ? କାଁ ହେଲା ଯେ? ଯଦି କୃଷ୍ଣଚନ୍ଦ୍ର ଭଗବାନ କେନ୍ ଭଲ୍ କଥାଟେ କହେତ, ଅଏନ୍ କଥାଟେ କହେତ, ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା, ଅଏନ୍ ଅଏନ୍ କଥା, ଡୋଲ୍ ଡୋଲ୍ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ, ଆମର ଗାଁ ମାଥି ବନ୍ଧଘାଟା ନଦଘାଟା ଚୁଲମୁଡ଼େ ରାନ୍ଧରା ସାରା କଥା ପକାତେ। ନାଇଁ, ମୋର୍ ମାଇ ଲାଗି ମରିଯିମି, ମୋର୍ ମାଇ ଲାଗି ଉଚକି ହେମି, ମୋର୍ ମାଇ ଲାଗି ବିଷ ଖାଇଦେମି। ହଁ, ହଁ। ଯଦି କୃଷ୍ଣଚନ୍ଦ୍ର ଭଗବାନ ମାନେ ତୁମେ ଏନ୍ତା କାମ କରବ ବୋଇଲେ, ଆମର ନରମୁଷ ମାନେ ଦୁତି ଗୋ, ଆମର ସେ ବାଙ୍କା ବଗର୍ତ୍ତି, ସେ ବଡ଼ ବା ଘରେ, ଆମର ବଡ଼ ବାବା ଘରେ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି ଦୁତି କୃଷ୍ଣଙ୍କୁ, ତାଙ୍କୁ ରାଧା କୃଷ୍ଣ ଗୋଟିଏ ମାୟା ଦିଅନ୍ତୁ ଆନନ୍ଦ। ତାଙ୍କର ଆଶୀର୍ବାଦ ଆମ ଉପରେ ଥାଉ ଆନନ୍ଦ। ହରି ବୋଲ। ଆଉ ଏକ ବାର। ହରି ବୋଲ। ତା ସଙ୍ଗେ ସେ ଆମର ସେ ଚିନ୍ମୟ ବଗର୍ତ୍ତି ଆଜ୍ଞା ମଧ୍ୟ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ମଧ୍ୟ।